ହ୍ୟାଲୋ ଏଭ୍ରିୱାନ୍, କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ ଭଲରେ ଥିବେ। ଆଉ ଆଜି ମୁଇଁ ଆପଣମାନକେ ମୋର୍ ମାର୍କେଟିଂର ଭ୍ଲଗ୍ ସେୟାର କରବାର୍ ଲାଗି ଚାହୁଁଛେ, ଯେନ୍ଟାକି ମୁଇଁ କିଛି ମାର୍କେଟିଂ କରିଛେଁ, କିଛି ସପିଂ କରିଛେଁ। ତ ମୁଇଁ କାଣା ସପିଂ କରିଛେଁ ଆଉ କାଣା ମାର୍କେଟିଂ କରିଛେଁ, ସେଟା ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରବି। ଆକ୍ଚୁଆଲି ମୁଇଁ ସ୍ମାର୍ଟନୁ କିଛି ସପିଂ କରିଛେଁ, ଯେନ୍ଟାକି ମତେ ବହୁତ ଭଲ୍ ଲାଗଲା, ସେଥିଲାଗି ମୁଇଁ ଆପଣମାନଙ୍କର ସାଙ୍ଗେ ବି ସେୟାର କରୁଛେଁ। ଏଇଟା ଦେଖୁନ୍ ଫ୍ରେଣ୍ଡସ୍, ଏଇଟା ଗୋଟେ ମୁଇଁ ମଷ୍ଟାର୍ଡ ଆନିଛେଁ। ଏଇଟା ଆମର ସରସୋ ବେସର, ଯେନ୍ଟାକି ଗ୍ରାଇଣ୍ଡିଙ୍ଗ କରିକିନା ଆମେ ଗ୍ରାଇଣ୍ଡିଙ୍ଗ କରିକିନା କିଛି ସବଜି ବନାଲେ ଆମେ ତାକେ ୟୁଜ୍ କରୁଛୁଁ। ଲେକିନ୍ ଏଇଟା ଆମର ଅଲରେଡ଼ି ବନା ବନାୟା ପୁରା ଗ୍ରାଇଣ୍ଡିଙ୍ଗ ହେଇକି ଅଛେ, ତ ମାନେ ତାକେ ୟୁଜ୍ କରବାଟା ବହୁତ ଇଜି ଏ ଆମକେ। ଆମେ କାଁ ହେସି ନା, କିଛି ରନ୍ଧା ବଢ଼ା କରସୁଁ ବେଲେ ଆମେ ଟିକେ ଟିକେ ସରସୋ ଯେନ୍ ବାଟି କରି ଯେନ୍ ଆମେ କରସୁଁ, ଗ୍ରାଇଣ୍ଡରରେ ଗ୍ରାଇଣ୍ଡିଙ୍ଗ ବି ନାଇଁ ହୁଏ ଇଜିଲି। ତ ଏଇଟା ବହୁତ ଇଜି ରହବା ଆମକେ ୟୁଜ୍ କରି ଲାଗି। ଆମେ ଯେନ୍ସି ବି ସବଜି ବନଉଛୁ, ଜାଣା ବି ବନଉଛୁ, ଯଦି ଆମକେ ସରସୋ ବେସର ୟୁଜ୍ କରବାର ଅଛେ ବେଲେ ଆମେ ତାକେ ଟିକେ ଦେଇକରି ଭାଜି ଦେଲେ ବସ୍ ହେଇଗଲା ସରସୋ ବେସର। ଆଉ ଆମକେ ଗ୍ରାଇଣ୍ଡିଙ୍ଗ କରବାର ବି ଆଉ ଟେନସନ୍ ନାଇଁ ନ। ତ ମତେ ଏଇଟା ବହୁତ ଭଲ୍ ଲାଗଲା, ନେଇଯାଇଥି, ବହୁତ ୟୁଜ୍ରେ ଆଇବା କହିଲି, ମୁଇଁ ଆନି ଆଇଲି। ଆଉ ତାର ପ୍ରାଇସ୍, ଏଇଟା ଅଫରରେ ବି ଥିଲା ଫ୍ରେଣ୍ଡସ୍, ଏଇଟା ଥିଲା 120। ହଁ, ଏଇଟା ଥିଲା 120ରେ ଥିଲା, ଲେକିନ୍ ମତେ ଅଫରରେ ବାଇ ୱାନ୍ ଗେଟ୍ ୱାନ୍ ଥିଲା, 60 ରୁପିଜ୍ ପଡ଼ିଛେ, ମୁଇଁ ଆନି ଆଇଲି। ଆଉ ଗୋଟେ ଆନିଥିଲି ଫ୍ରେଣ୍ଡସ୍, ଏଇଟା ଆନିଥିଲି ମୁଇଁ, ହ୍ୟାଣ୍ଡ ୱାଶ୍ ଗୋଟେ ଆନିଥିଲି, ବଟ୍ ଏଇଟା ମୁଇଁ ବୋଟଲରେ ମୁଇଁ ପୁରା ଅଧା ଭରି ଦେଲିନ ମୁଇଁ, ଏଇଟା ପୁରା ଫୁଲ୍ ଥିଲା। ଆଉ ଏଇଟା ବି ବାଇ ୱାନ୍ ଗେଟ୍ ୱାନ୍ରେ ଥିଲା, ତ ଏଇଟା ଗୋଟେ ମୁଇଁ ବଡ଼ଟା ଆନି ଆଇଲି, କାଏଁଯେ କି ବଡ଼ଟା ଗୋଟେ ଆନି ଆଇଲେ ଲଙ୍ଗ୍ ଲାଷ୍ଟିଂ କରସି। ତ ମୁଇଁ ହେନ୍ତେ ହିଁ, ମାନେ ବହୁତ ଦିନ ତାର୍ ଲାଗି ଯିବି ଯିବି କହୁଥିଲି, ଯାଇ ନି ପାରୁଥିଲି। ଯାଇଥିଲି ବେଲେ ଏଇଟା ବି ଆନି ଆଇଲି ଗୋଟେ ହ୍ୟାଣ୍ଡ ୱାଶ୍ଟେ ଏଇଟା। ଆଉ ଇଟା ଦେଖୁନ୍ ଫ୍ରେଣ୍ଡସ୍, ଇଟା ହଉଛେ ଦନ୍ତ ରକ୍ଷକ କଲଗେଟ୍। ଆଉ ଇଟା ବି ମାନେ ଆମର୍ ଅଫରରେ ହିଁ ଥିଲା ଆଉ ବହୁତ ବଢ଼ିଆ ଅଛେ। ଏତାର୍ ଭିତରେ ଦୁଇଟା ଅଛେ, ଦୁଇଟା ପ୍ୟାକ୍ର ଅଛେ ଏଇ ବକ୍ସଟା। ଆଉ ଦୁଇଟାକେ ଇଟା ବି ହାଫ୍ ପ୍ରାଇସ୍ ଥିଲା, ମତଲବ କି ବାଇ ୱାନ୍ ଗେଟ୍ ୱାନ୍ ଥିଲା। ତ ଇଟା ବି ମତେ ବହୁତ ଭଲ୍ ଲାଗଲା, ମୁଇଁ ବି ଇଟାକେ ବି ଆନି ଆଇଲି। ଆଉ ଆଗରୁ ବି ମୁଇଁ ଇଟା ୟୁଜ୍ କରିଛେଁ। ଆଉ ଇଟା ଡାବରର ଆଏ। ଆକ୍ଚୁଆଲି ଆମର୍ ମନ୍ଥଲି ଗ୍ରୋସରୀ ତ ଆମର୍ ଅଲଗା ଆଏସି, ଲେକିନ୍ ଆମେ ଯେତେବେଲେ ମଲ୍ ଯିସୁଁ ୟା କାହିଁ ବାହାରକେ ଯିସୁଁ, ତ କେନ୍ସି ଜିନିଷ୍ ଆମକେ କମ୍ ରେଞ୍ଜରେ ଶସ୍ତାରେ କିଛି ଅଫରରେ ଥିଲେ ମୁଇଁ ମୋର୍ ଲଗେ ହାତ୍ ମୁଇଁ ଆନି ହିଁ ଆଏସି। ଆଉ ଇଟା ଦେଖୁନ୍ ଫ୍ରେଣ୍ଡସ୍, ଇଟା ଆଉ ଗୁଟେ ଜିନିଷଟେ ମୁଇଁ ଇଟା ଆନିଛେଁ, ଇଟା ହଉଛେ ମେଥି ପତର୍। ଆଉ ଇଟା ବି ବାଇ ୱାନ୍ ଗେଟ୍ ୱାନ୍ ଥିଲା ଇଟା, ମାନେ ଇଟାକେ ବି ମତେ ହାଫ୍ ପ୍ରାଇସ୍ ପଡ଼ିଛେ। ଆଉ ଇଟା ବି ମାନେ ଭଲ୍ ଲାଗଲା, ମୁଇଁ ଆନି ଆଇଲି। ଯେନ୍ଟା ବି ମାନେ କିଛି ଅଫରରେ କିଛି ୟୁଜଫୁଲ୍ ଜିନିଷ୍ ଥିଲେ ମୁଇଁ ତାକେ ଆଉ ହାତ୍ ଛଡ଼ା ନି କରେ, ମୁଇଁ ଆନି ହିଁ ଆଏସି। ଗୋଟେ ପ୍ରିୟାର ଆନିଛେଁ ଏଇଟା ମୁଇଁ, ଗାର୍ଲିକର, ମାନେ କି ଲେସନର ଆଚାର ଆନିଛେଁ। ଏଇଟା ବି ଲେସନ ଆଚାର ବହୁତ ଟେଷ୍ଟି ଲାଗ୍ସି, ରୁଟି ଫୁଟିରେ ଖାଇବେ, ଯେନ୍ଥିରେ ବି ଖାଇବେ, ବହୁତ ଟେଷ୍ଟି ଲାଗ୍ସି। ତ ଆମର୍ ଘରେ ତ ପ୍ରାୟ ଲେସନ ଆଚାର ସବୁବେଲେ ଆଭେଲେବଲ୍ ଥିସି। ତ ଏଖେନ୍ ଯେନ୍ଟା ଥିଲାଟା ଏଟା ସରିଆଇଲାନ, କମ୍ ଅଛେ। ତ ମୁଇଁ ଏଇଟା ଦେଖିଲି ବେଲେ ଆନି ଆଇଲି, ବଟ୍ ଏଇଟା କିଛି ଅଫର୍ ନାଇଁ ଥାଇ, ଜଷ୍ଟ 2-3 ଟଙ୍କା ହିଁ କମ୍ ଥିଲା, ଏଇଟା ଆନିଛେଁ। ଆଉ ଆମର୍ ବାବୁ ସେ ମତେ ବହୁତ ଆଗରୁ ସେ କହିଥିଲା, ଚକୋଲେଟ୍ ସିରପ୍ କହିଥିଲା, ତ ଏଇଟା ଗୋଟେ ମୁଇଁ ଚକୋଲେଟ୍ ସିରପ୍ ଆନିଛେଁ, ଏଇଟା ହର୍ଷିର ଅଛେ। ମାନେ କେନ୍ସିଥିରେ ବି ୟୁଜ୍ କରିପାରବେ ଏଇଟା, କିଛି କେକ୍ ଫେକ୍ କିଛି ଯଦି ବନଉଛନ୍ ୟା ଫିର୍ କିଛିଥିରେ ବି। ଛୁଆମାନକେ ତ ଜାନିଛନ୍, ଚକୋଲେଟ୍ ବୋଲେ କେତେ ତାହାକେ ପସନ୍ଦ ଏ, ତ ଏଇଟା ଗୋଟେ ଚକୋଲେଟ୍ ସିରପ୍ ଗୋଟେ ମୁଇଁ ଏଇଟା ଆନିଛେଁ। ଆଉ ଗୋଟେ ମତେ ବହୁତ ଦିନୁ, ମୁଇଁ ଆପଣମାନକେ, ମୁଇଁ କେବେ ବି ବୋଧେ ସେୟାର ନାଇଁ କରି। ଆଉ ଗୋଟେ ମୋର୍ କୁକିଂ ଚ୍ୟାନେଲ୍ ବି ଅଛେ ଫ୍ରେଣ୍ଡସ୍, ଯେନ୍ଟା କି ମୁଇଁ ନୂଆ ନୂଆ ରେସିପି, ନୂଆ ନୂଆ ଆମର୍ ଖାନା ଆଇଟମ୍ ବନେଇ କରି ମୁଇଁ ସେଟା ସେୟାର କରସିଁ। ତ ଆପଣମାନେ ଯଦି କିଛି ନ୍ୟୁ ଭେରାଇଟି, ନ୍ୟୁ ନାଇଁ, ମାନେ ଆପଣମାନକେ ଯଦି କିଛି ଅଲଗା ଅଲଗା ଟାଇପ୍ର ରେସିପି ଜାନବାର ଅଛେ ୟା ଫିର୍ ରେସିପିର ଇଣ୍ଟରେଷ୍ଟ ଅଛେ ଦେଖବାର୍ ଲାଗି, ନୂଆ ନୂଆ ଜିନିଷ୍ ଶିଖବାର୍ ଲାଗି, ତ ଆପଣମାନେ, ମୁଇଁ ଲିଙ୍କ୍ ପଠେଇଦେବି, ମୁଇଁ ଡେସ୍କ୍ରିପସନ୍ରେ ମୁଇଁ ଦେଇଦେବି। ଆପଣମାନେ ଫଲୋ କରିକି ମୋର୍ ସେ ନ୍ୟୁ ଚ୍ୟାନେଲ୍କେ ଆପଣମାନେ ଯାଇପାରବେ। ଆପଣମାନେ କିଛି ନୂଆ ଶିଖିକ୍ ଲାଗି ବି ଜରୁର ମିଲବା। ତ ଯଦି ଆପଣମାନେ ଇଣ୍ଟରେଷ୍ଟେଡ୍ ଅଛନ୍ ବେଲେ ମୋର୍ ନ୍ୟୁ ଚ୍ୟାନେଲ୍କେ ଆପଣମାନେ ଜରୁର ଯିବେ ଆଉ ସବସ୍କ୍ରାଇବ୍ କରବେ। ଆଉ ଦେଖୁନ୍ ଫ୍ରେଣ୍ଡସ୍, ଏଇଟା ଗୋଟେ ମୁଇଁ ଗୁଲାବ ଜାମୁନର ପ୍ୟାକେଟ୍ ଏଇଟା ଆନିଛେ, ଯେନ୍ଟା କି ରେସିପି ମତେ ବନାବାର ଅଛେ ଏଇଟା। ଆଉ ହେଇ ମୋର୍ ନ୍ୟୁ ଚ୍ୟାନେଲ୍ ଲାଗି ହିଁ ମତେ ଆକ୍ଚୁଆଲି ବନାବାର ଅଛେ ଗୁଲାବ ଜାମୁନର ରେସିପି, ବହୁତ ଦିନୁ ଇଚ୍ଛା ଥିଲା। ତ ଏଇଟା ବି ବାଇ ୱାନ୍ ଗେଟ୍ ୱାନ୍ ଥିଲା, ଦେଖୁନ୍ ଲେଖା ବି ହେଇଛେ, ବାଇ ୱାନ୍ ଗେଟ୍ ୱାନ୍ ଥିଲା। ତ ଏଇଟା ବି ମୁଇଁ ଗୋଟେ ପ୍ୟାକେଟ୍ ଏଇଟା ଆନି ଆଇଛେ। ଏଇଟା ତ ଥିଲା ଫ୍ରେଣ୍ଡସ୍, ଏଇଟା କାଲିର ଆଇଟମ୍, କାଲି ଏଇଟା ସବୁ କିଣିକି ଆଣିଥିଲି। ଆଉ ମୁଇଁ ଆଗରୁ ମୁଇଁ ଯାଇଥିଲି, V2କେ ଯାଇଥିଲି, ହେଲେ V2ରୁ ବି ମୁଇଁ କେତେଟା ଜିନିଷ୍ ଆଣିଛେ, ତ ସେଟା ବି ମୁଇଁ ଏକା ସାଙ୍ଗେ ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। ଏଇଟା ଗୁଟେ ଦେଖୁନ୍, କେତେ ସୁନ୍ଦର ଷ୍ଟିଲ୍‌ର କଢ଼ାଇ ଅଛେ, ବହୁତ ସୁନ୍ଦର ଅଛେ, ଛୋଟଟା ଅଛେ ପୁରାପୁରି। ଆପଣମାନେ ଛଣା ଛଣି କିଛି ବି ଏଥିରେ କରିପାରବେ, ମାନେ ଛୋଟ ଅଛେ, ବହୁତ କ୍ୟୁଟ୍ ଅଛେ, ବହୁତ ଭଲ ଲାଗୁଛେ। ଆଉ ଏଥିର ପ୍ରାଇସ୍ ଅଛେ 175 ଅଛେ ଏଥିର ପ୍ରାଇସ୍, ଲେକିନ୍ ଏଇଟା ସାୟଦ କିଛି ପରସେଣ୍ଟ ଡିସକାଉଣ୍ଟ ଥିଲା ଏଇଟା, ତ ଏଇଟା ମତେ ବହୁତ ସୁନ୍ଦର ଲାଗଲା ବେଲେ ଆନି ଆସିଥିଲି, ଷ୍ଟ୍ରଙ୍ଗ ବି ଅଛେ। ଏଇଟା ଗୋଟେ କରଚି ଗୋଟେ ଏଇଟା, ଏଇଟା ବି 75ର ଅଛେ, ଏଇଟା 75 ରୁପିସ୍‌ର ଅଛେ ଏଇଟା। ଆଉ ଦେଖୁନ୍ କେତେ ବଢ଼ିଆ ତାର ଇଏ ଦେଇଛେ, ତାର ଢେଣ୍ଠରେ ଦେଇଛେ ଏଇଟା। ଆଉ ଏଇଟା ବି କିଛି ପରସେଣ୍ଟର ଅଫର୍ ଥିଲା, ତ ଏଇଟାକେ ବି ଆନିନେଲି। ଆଉ ଏଇଟା ମୁଇଁ ସବୁ V2ରୁ ହିଁ ଆନିଛେ ଫ୍ରେଣ୍ଡସ୍, ଏବେ ଯେନ୍ଟା ମୁଇଁ ଆପଣମାନକେ ଦେଖଉଛେ। ଆଉ V2 ଗଲେ ତ ଆମେ ଖାଲି ହାତରେ ବିନା କପଡ଼ା ମାର୍କେଟିଂରେ ରିଟର୍ନ ଆସୁ ହିଁ ନି, ମାନେ କପଡ଼ା ମାର୍କେଟିଂ ଯେନ୍ତା ହେଲେ ବି, କାଏଁଯେ କି ସେନ ରେଟ୍ ହେନ୍ତେ ହିଁ ଥିସି, ଯେନ୍ଟା କି ଆପଣମାନେ ଦେଖିକରି ଆଉ ଅଟକେଇ ନି ପାରନ୍ ନିଜେ ନିଜକେ। କମ୍ ପ୍ରାଇସ୍‌ରେ ଥିସି, ଡେଲି ୟୁଜ୍ ଲାଗି ଭଲ୍ ହିଁ ଥିସି, ତ ଆମେ ହେଥିଲାଗି ଆନି ଆଏସୁ। ଏଇଟା ଦେଖୁନ୍, ଗୋଟେ ମୁଇଁ ଏଇଟା କୁର୍ତ୍ତି ଗୋଟେ ଆନିଛେ ଏଇଟା। ଡେଲି ୟୁଜ୍ ଲାଗି ଆନିଛେଁ କୁର୍ତ୍ତିଟା, ବାକି ବହୁତ ବଢ଼ିଆ, ତାର କପଡ଼ା ବି ଭଲ୍ ଲାଗୁଛେ ଆଉ ତାର ପ୍ରିଣ୍ଟ ଆଉ ତାର କଲର୍ ବି ବହୁତ ବଢ଼ିଆ ଲାଗୁଛେ। ଏଇଟା ବି ଅଫର୍‌ରେ ହିଁ ଥିଲା ଏଇଟା। ନା, ନା, ସରି, ଏଇଟା ଅଫର୍‌ରେ ନି ଥାଇ ଫ୍ରେଣ୍ଡସ୍, ଏଇଟା 200 ରୁପିସ୍‌ର ଅଛେ ବୋଲି ଏଇଟା ତାର ପ୍ରିଣ୍ଟ ରେଟ୍ ଯେତ୍କି ଅଛେ ସେଇଟା ହିଁ ନେଇଥିଲା। 200ର ଅଛେ ଏଇଟା, ବାକି ବହୁତ ଭଲ୍ ଲାଗୁଛେ। 200ରେ କିଛି ଖରାପ ବି ନିନ ଡେଲି ୟୁଜ୍ କରବାର୍ ଲାଗି। ଏଇଟା ଗୋଟେ ଦେଖୁନ୍, ତାର ହେଇ ମ୍ୟାଚିଂର ପ୍ୟାଣ୍ଟ ଗୋଟେ ଏଇଟା, ପ୍ଲାଜୋ ପ୍ୟାଣ୍ଟ ଗୋଟେ ଏଇଟା, ତାର ହେଇ ମ୍ୟାଚିଂର ଅଛେ ଏଇଟା। ତ ଏଇଟା ବି ଅଫର୍‌ରେ ହିଁ ଥିଲା, ତ ଏଇଟା ବି ଗୋଟେ ପ୍ୟାଣ୍ଟ ଗୋଟେ ବି ମୁଇଁ ଆନି ଆସିଲି ତାର ମ୍ୟାଚିଂ ଲାଗି। ଆଉ ଗୋଟେ ଦେଖୁନ୍ ଫ୍ରେଣ୍ଡସ୍, ଷ୍ଟୋଲ୍, ବହୁତ ପ୍ୟାରା କଲର୍ ଅଛେ, ବହୁତ ବଢ଼ିଆ ଅଛେ। ବହୁତ ପ୍ୟାରା କଲର୍ ଅଛେ, ବହୁତ ବଢ଼ିଆ ଅଛେ ଆଉ ବହୁତ ଭଲ୍ ଲାଗଲା ଏଇ ଷ୍ଟଲ୍‌ଟା। ମାନେ ତାର ଆକ୍ଚୁଆଲି ତାର କଲର୍ ଲାଗି ଦେଖୁନ୍ କେତେ ସୁନ୍ଦର ଦେଖାଯାଉଛେ ପୁରା। ମାନେ ବହୁତ ବଢ଼ିଆ, ବହୁତ ଭଲ୍ ଲାଗୁଛେ ତାର ଷ୍ଟଲ୍‌ଟା। ଆଉ ଏଇଟା ମତେ ବହୁତ କମ୍ ରେଞ୍ଜରେ ମିଲିଥିଲା, ତ ମୁଇଁ ଲଗେ ହାତ୍ ଏଟାକେ ଆଉ ନି ଛାଡ଼ଲି, ଆନିନେଲି। ହେନ୍ତେ ହିଁ ତାର କଲର୍ ମତେ ବହୁତ ଭଲ୍ ଲାଗୁଥିଲା, ମୁଇଁ ଏତେ କମ୍ ରେଟ୍ ଥିବା ନି ଭାବିଥିଲି। ଏଇଟା ମାନେ 30 ରୁପିସ୍ କିଛି ହେନ୍ତାରେ ମତେ ଏଇ ଷ୍ଟଲ୍‌ଟା ମିଲିଥିଲା, ତ ମୁଇଁ ଏଟାକେ ତ ରେଟ୍ ଥିଲେ ବି ଏଟାକେ ଆନିଥିତି, ମତେ ବହୁତ ଭଲ୍ ଲାଗୁଥିଲା ଆକ୍ଚୁଆଲି ତାର କଲର୍‌ଟା। ତ ଇଟା ହେଇଗଲା ଫ୍ରେଣ୍ଡସ୍ ମୋର୍ ମାର୍କେଟିଂ, ଯାହା ଯାହା ମୁଇଁ ମାର୍କେଟିଂ କରିଥିଲି ଆପଣମାନକେ ମୁଇଁ ଦେଖେଇଦେଲି। ଆଉ ଗୋଟେ ଜିନିଷ୍ ମୁଇଁ ଆପଣମାନକେ ଦେଖାବାର୍ ଲାଗି ଚାହୁଁଛେ ଫ୍ରେଣ୍ଡସ୍, ମୁଇଁ ମିଶୋରୁ ଅର୍ଡ଼ର କରିଥିଲି, ମୁଇଁ ବେଡ଼ସିଟ୍ ଗୋଟେ ଅର୍ଡ଼ର କରିଥିଲି, ଯେନ୍ଟାକି ମତେ ବହୁତ ଭଲ୍ ଲାଗଲା, ତାକେ ମୁଇଁ ୟୁଜ୍ ବି କର୍ଲିନ। ତାର୍ ଭିଡ଼ିଓ ମୁଇଁ ସେପାରେଟ୍ ବନେଇଥିଲି, ଲେକିନ୍ ସେଟା ସାୟଦ୍ ଡିଲିଟ୍ ହେଇଗଲା। ତ ମୁଇଁ ସେ ବେଡ଼ସିଟ୍‌କେ ବି ଆପଣମାନଙ୍କର ସାଙ୍ଗେ ସେୟାର କରବି, ଯେନ୍ଟାକି ମାନେ ମତେ ବହୁତ ଭଲ୍ ଲାଗଲା, ତ ହେଥିର୍ଲାଗି ମୁଇଁ ଚାହୁଁଛେ ଆପଣମାନେ ବି ଦେଖୁନ୍। ଯଦି ଆପଣମାନେ ବି ଅର୍ଡ଼ର କରବାର୍ ଲାଗି ଯଦି ଚାହୁଁଛନ୍ ହେଲେ ଆପଣମାନେ ବି ମାନେ ବିନା ଡରେ, ବିନା ହିଚକିଚାହଟ୍‌ରେ ତାହାକେ ଅର୍ଡ଼ର କରିପାରବେ। ତ ରହୁନ୍, ମୁଇଁ ଦେଖଉଛେ ବେଡ଼ସିଟ୍‌ଟା। ତ ଇଟା ଦେଖୁନ୍ ଫ୍ରେଣ୍ଡ, ସେ ବେଡ଼ସିଟ୍‌ଟା, ଇଟା ହଉଛେ ବେଡ଼ସିଟ୍‌ଟା। ତାର୍ କଲର୍ ଦେଖୁନ୍ କେନ୍ତା ଅଛେ, ଆଉ ତାର୍ ପ୍ରିଣ୍ଟ ବି ବହୁତ ଭଲ୍ ଅଛେ। ମୁଇଁ ତାକେ ୱାଶ୍ ବି ୟୁଜ୍ କରିକି ତାକେ ମୁଇଁ ୱାଶ୍ ବି କରି ସାରଲିନ। ମାନେ ଫାର୍ଷ୍ଟ ତ ୱାଶ୍ କରିଥିଲି, ବଟ୍ ୟୁଜ୍ କରିକି ତାକେ ଭଲକେ ତାକେ ୱାଶ୍ ବି କରି ସାରଲିନ। ତାର୍ କଲର୍ ବିଲକୁଲ ଯିବାର୍ ନି, କିଛି ନି। ଆଉ ଗୁଟେ ଜିନିଷ୍ କାଣା ଫ୍ରେଣ୍ଡସ୍, ଆମର୍ ଯେନ୍ ଇ ଗଦି ଯେନ୍ ଥିସି, ଗଦିରେ ମାନେ ଆମେ ବେଡ଼ସିଟ୍ ପକାସୁଁ, ବେଡ଼ସିଟ୍‌ଟା ଇଆଡ଼େ ସିଆଡ଼େ ହେଇଯାଏସି। ତ ମୁଇଁ ଏଇଟା ଦେଖୁନ୍, ଏଇଟା ଇଲାଷ୍ଟିକ୍ ଲାଗିଛେ ଏଥିରେ। ଦେଖୁନ୍। ଇଲାଷ୍ଟିକ୍ ଲାଗିଛେ, ଯେନ୍ଥିର୍ ଲାଗି କି ଆମର୍ ବେଡ଼ସିଟ୍‌ଟା ବିଲକୁଲ ଯେତ୍କି ଦିନ ପଡ଼ବାର୍ କଥା ପକେଇଥିବେ ଆପଣମାନେ, ବିଲକୁଲ ଇଆଡ଼େ ସିଆଡ଼େ ବି ନାଇଁ ହୁଏ। ଆଉ ଅନଲାଇନରେ ବହୁତ କମ୍ ରେଞ୍ଜରେ, ସମଥିଙ୍ଗ 350 ୟା 330 କିଛି ହେନ୍ତେ ହିଁ ନେଇଥିଲା, 330 ରୁପିଜ୍ ନେଇଥିଲା ଏଇଟା। ଆଉ ମତେ ତ ବହୁତ ଭଲ୍ ଲାଗଲା। ମୁଇଁ ତ ଗୁଟେ ମଗେଇ କରି ଟ୍ରାଏଲ୍ କରୁଥିଲି, ତ ମୁଇଁ ତାର୍ ସାଙ୍ଗେ ମୁଇଁ ଆହୁରି ବି ମଗାବି କହିକି ଭାବିଛେଁ। ଆଉ ଦେଖୁନ୍, ପିଲୋ ବି ଦେଇଛେ ଫ୍ରେଣ୍ଡ, ଆଉ ତାର୍ କପଡ଼ା ବି ପତଲା ନାଇଁନ, ଆମର୍ ଡେଲି ୟୁଜ୍ ଲାଗି ବହୁତ ବଢ଼ିଆ ଦେଇଛେ। ପିଲୋ ବି ଦେଖୁନ୍, କେତେ ବଡ଼ ସାଇଜ୍‌ର ପିଲୋ ଦେଇଛେ। ଦେଖୁନ୍, ପିଲୋ ବି ପୁରା ବହୁତ ଭଲ୍ ଦେଇଛେ, ବଡ଼ ସାଇଜ୍‌ରେ ଦେଇଛେ, ଦୁଇଟା ପିଲୋ ଦେଇଛେ, ପିଲୋ କଭର୍ ଦେଇଛେ। ଆଉ ମୁଇଁ ଆପଣକେ ତାର୍ ଫଟୋଟା ମୁଇଁ ଆପଣମାନକେ ସେୟାର କରବି, ଦେଖୁନ୍, ଦେଖବେ କେନ୍ତା ଅଛେ ଯେ, ମାନେ ବହୁତ ଭଲ୍ ଅଛେ, ଭଲ୍ ଲାଗଲା। ତ ତ ଆପଣମାନକେ ମୋର୍ ମାର୍କେଟିଂ ଯାହା ଯାହା ମୁଇଁ କରିଛେଁ କେନ୍ତା ଲାଗଲା ମତେ କମେଣ୍ଟରେ କହେବେ। ଆଉ କେନ୍ଟା ଯଦି ମତେ କିଛି ନୁକସାନଦାୟୀ ଅଛେ, କିଛି ଖରାପି ଅଛେ ହେଲେ ବି ମତେ କମେଣ୍ଟରେ ଜରୁର କହେବେ ଫ୍ରେଣ୍ଡ। ଆପଣମାନଙ୍କର ସଜେସନ୍ ଚାହୁଁଛେଁ ମୁଇଁ। ଆଉ ଆଜିର୍ ଭିଡ଼ିଓ ଯଦି ଆପଣମାନକେ ଭଲ୍ ଲାଗଲା ହେଲେ ଫ୍ରେଣ୍ଡସ୍, ଲାଇକ୍ ଜରୁର କରବେ, ଆଉ ନ୍ୟୁ ଯଦି କେହି ଅଛନ୍ ବେଲେ ସବସ୍କ୍ରାଇବ୍ ଜରୁର କରବେ। ତ ଠିକ୍ ଅଛେ, ଆଜିର୍ ବ୍ଲଗ୍କେ ମୁଇଁ ଇନେ ହିଁ ଏଣ୍ଡ କରଲି। ଫିର୍ ଆନିକରି ଆଇବି ଆପଣମାନଙ୍କର ଲାଗି ନ୍ୟୁ ଆଉ କିଛି ଗୁଟେ ଫ୍ରେଶ୍ ବ୍ଲଗ୍।